ଜୁହାର, ମୁଇଁ ଚୌଧୁରୀ ବିଭାର, ନୃତ୍ୟ ନିର୍ଦ୍ଦେଶକ, ସମ୍ପାଦକ, ପଇଁରି ସୁବର୍ଣ୍ଣପୁର। ଆପଣମାନଙ୍କୁ ଆଜି ମୁଇଁ ବଢ଼ିଆ ଜିନିଷଟେ ଦେଖାମି, ଯେନ୍ ଜିନିଷ ହଉଛେ, ଝିଅମାନେ ନାଚଲା ବେଲକେ କାଣା କାଣା ପିନ୍ଧସନ୍। ପିଢ଼ନ୍ ଉଢ଼ନ୍ କଥା ଯଦି ଆମେ ଦେଖମା ବଏଲେ, ପହେଲା ତ ମୁହଁରେ ପାଉଡର ଫାଉଡର ମଖାବେ, ଟିକା ଟୁକଲି ଲଗାବେ, ସୁନ୍ଦର ମୁହଁ ଟିକେ କରଲେ କେନ ଯେ ଦର୍ଶକ ତାହାକେ ଦେଖିପାରବେ ଏବଂ ତାର ଯେ ଢୁଲିଆ ଖୁସା, ମେକଅପ୍ ଯେନ୍ ନେବେ ଢୁଲିଆ ଖୁସାରେ ତାର ଇଟା ପର ଅଛେ, ଚାର ପ୍ରକାର ପାଞ୍ଚ ପ୍ରକାର କଲରର ପର ଇଟା ଲଗାସନ୍ ମୁଡ଼େ, ଚିରପିନି ସାଙ୍ଗେ ଇ ପର ଲଗାସନ୍, ସୂର୍ଯ୍ୟମୁଖୀ ଫୁଲକେ ଲଗାସନ୍ ତାର ଢୁଲିଆ ଖୁସାରେ। ପଲେଇ ଆମା ଢୁଲିଆ ଖୁସା ଯେ ଆପଣ ଯେନ୍ ଅଛେ, ଇଟା ଫୁଲ ଯେନ୍ ଅଛେ, ଇ ଫୁଲକେ ଗୁରେଇକରି ଗୋଟେ ବଡ଼ ଢୁଲିଆ ଖୁସା କରସନ୍। ଇଟା ହଉଛେ ମୁଡ଼ର ସାଜସଜ୍ଜା। ଏବଂ ଆଉ ଗୋଟେ ଅଛେ ଯେନ୍ତା କି ଅର୍ଣ୍ଣାମେଣ୍ଟସର କଥା କହେମା, ଇଟା ହଉଛେ ପାନ୍ ପତ୍ରୀ। ଇ ପାନ୍ ପତ୍ରୀ ଢୁଲିଆ ଖୁସାର ଉପରେ ଉପରେ ଲଗାସନ୍, ସୁନ୍ଦର ଲାଗ୍ସି। କେତେ ସୁନ୍ଦର ବନା ଯାଇଛେ, ଆପଣମାନେ ଦେଖୁଥିବେ। ପଲେଇ ଆମା ବେକକେ, ବେକରେ ଆପଣଙ୍କର ଇଟା ହଉଛେ ଖଗଲା, ଭଡ଼େ ଖଗଲା ଇଟା। ତାର ସାଙ୍ଗେ ପତ୍ରୀ ମାଲି ଇଆଡ଼େ ଅଛେ, କଣ୍ଠି ମାଲି ଅଛେ, କଣ୍ଠି ମାଲି, ପତ୍ରୀ ମାଲି। ପତ୍ରୀ ମାଲି ସାଙ୍ଗେ ସାଙ୍ଗେ ବିଭିନ୍ନ ପ୍ରକାର ଆପଣଙ୍କର ମାଲି ମାନେ ଅଛେ, ସୁନ୍ଦର ମାଲିକେ ତାହାକେ ସୁନ୍ଦର କରବାର୍ ଲାଗି, ବେକକେ ସୁନ୍ଦର କରବାର୍ ଲାଗି, ଖଗଲା, କଣ୍ଠି ମାଲି, ଅଲଗା ଅଲଗା ମାଲି ଏବଂ ପତ୍ରୀ ମାଲି, ପଏସା ମାଲିକେ ବି କହେସନ୍ ଇଟାକେ। ବେକର କଥା, ନାକେ ନାକର ଗୁନା ଲଗାସନ୍। ତାପରେ ପଲେଇ ଆମା ବାହାକେ, କାଡ଼ ବାହା ସୂତା ଇଟା ହଉଛେ, କାଡ଼ ବାହା ସୂତା ଦୁଇ ବାହୁରେ ଲଗା ଯାଏସି। ତାପରେ ହାତକେ ପଲେଇ ଆମା, କତ୍ରିଆ ଆର୍ ବନ୍ଦ୍ରିଆ, କଲାରିକେ ବି ବୋଲସନ୍ ଏଟା ମଝିରେ ମଝିରେ ଟିକେ କଲାରି ବି ବୋଲସନ୍। କିନ୍ତୁ ଏଟା ହଉଛେ କତ୍ରିଆ, ଏଟା ହଉଛେ ବନ୍ଦ୍ରିଆ। ଆରୁ ପଲେଇ ଆମା ଆମେ ଅଁଟା ନିକେ ପଲେଇ ଆସଲେ, ଅଁଟାରେ ଆପଣଙ୍କର ଇଟା ହଉଛେ ଗୁଞ୍ଚି, ବଡ଼େଟେ ଲମ୍ବା ଲାଗି ଦିଶୁଛେ। ଇ ଗୁଞ୍ଚି ଚାରିତରା ଗୁରେଇ ହେସନ୍ ଆର୍ ବାନ୍ଧସନ୍, ମଜା ଲାଗ୍ସି, ସୁନ୍ଦର ଲାଗ୍ସି। ଗୁଟେ ଧାଙ୍ଗଡ଼ୀକେ ନାଚଲା ବେଲକେ ଷ୍ଟେଜରେ ମଜା ଲାଗ୍ସି ଦେଖଲା ବେଲକେ। ତାରପରେ ଲାଷ୍ଟରେ ଯେନ୍ଟା କି ଅନୁଷ୍ଠାନ ଆମର ପଇଁରି, ଆମେ ଇ ପଇଁରିକେ ଅର୍ଣ୍ଣାମେଣ୍ଟସକେ ନେଇକରି ଅନୁଷ୍ଠାନ ପଇଁରି କରିଥିଲୁ, କରାହେଇଛେ ଏବଂ ଏବେ ବି ପଇଁରି ସବୁ ଜାଗାରେ ତାର ପରଫର୍ମାନ୍ସ କରି ସାରିଛେ। ଲୋକମାନେ ବି ଆଶୀର୍ବାଦ ଦେଇଛନ୍ ପଇଁରିକେ ଆଗକେ ଆଗକେ ଯିବାର୍ ଲାଗି। ଏଟା ହଉଛେ ସେ ପଇଁରି ଦୁହି ଗୁଟେ ଲୋକ ଏବଂ ଏ ପଇଁରିକେ ଆର୍ ଟିକେ ଶବତ ସୁନ୍ଦର କରବାର୍ ଲାଗି ତାର୍ ସାଙ୍ଗେ ପିନ୍ଧସନ୍ ଝିଅମାନେ ଘୁଙ୍ଗୁର, ଛୁମୁକ୍ ଛୁମୁକ୍ ନାଚୁଥିବୁ ରେ ପିନ୍ଧିକିରି ପଇଁରି ଗୁଟେ ଗୀତକେ ଅଛେ, ଆପଣମାନେ ଶୁଣୁଥିବେ। ଇଟା ଗଲା ଅର୍ଣ୍ଣାମେଣ୍ଟସ, ଅଲଙ୍କାରର କଥା। ତାରପରେ ପଲେଇ ଆମା ବେଶ ପୋଷାକର କଥା, ପରିଧାନର କଥା। ଏଇଟା ହଉଛେ ଆପଣଙ୍କର ବ୍ଲାଉଜ ପିନ୍ଧସନ୍ ଝିଅମାନେ ବନେଇକରି। ଏଇଟା ଏବେ ବନା ହେବା ଲାଲ ବ୍ଲାଉଜ, ଖନେ ଆରୁ ଅଁଟାରେ ଭିଡ଼ା ହେସି ଗାମଛା, ଫୁଲ ଗାମଛା। ଯଦି ଡାଲଖାଇ ନାଚୁଛନ୍, ଏନ୍ତା ହଲଦିଆ ଗାମଛାଟେ ନିହାତି ଜରୁରୀ ଆଏ। ହେଲେ କି ଦୁହି ହାତେ ଗାମଛା ଧରିକରି ଅଁଟାରେ ଭାଙ୍ଗିକରି, ଅଁଟା ଭାଙ୍ଗିକରି ନାଚସନ୍ ଡାଲଖାଇକେ। ଏଟା ହଉଛେ ସମ୍ବଲପୁରୀର ପରିଧାନ, ପୋଷାକର କଥା। ଆରୁ ଶାଢ଼ୀ ହଉଛେ ସକ୍ତା ଶାଢ଼ୀ, ସମ୍ବଲପୁରୀ ସକ୍ତା ଶାଢ଼ୀ। ଯଦି ଯେ ସକ୍ତା ଶାଢ଼ୀ ନାଇଁ ପିନ୍ଧିକରି ନାଚଲା, ତାକେ ସମ୍ବଲପୁରୀ କୁହା ନାଇଁ ଯାଏ। ଆମର୍ ପଶ୍ଚିମ ଓଡ଼ିଶାର ଏଟା ଗୁଟେ ଚିରାଚରିତ ରୀତି ରିବାଜ ଅଛେ ସମ୍ବଲପୁରୀ ନୃତ୍ୟରେ, ଲୋକ ନୃତ୍ୟରେ। ତ ଏଇ ସବୁ ଥିଲା ଆଜ୍ଞା, ଗୁଟେ ଝିଅଟେ ଯେତେବେଳେ ଷ୍ଟେଜକେ ଯାଉଛେ, କାଣା କାଣା ତାର୍ ଆଭୂଷଣ ପିନ୍ଧୁଛେ, କାଣା କାଣା ସେ ପିନ୍ଧିକି ଯାଉଛେ ଷ୍ଟେଜକେ, ଆରୁ ସୁନ୍ଦର ଅଁଟା ଲଇକରି ନାଚୁଛେ। ଯଦି ଇ ମୋର୍ ଭିଡ଼ିଓ ଭଲ୍ ଲାଗଲା ଆପଣମାନଙ୍କୁ, ତ ନିହାତି ମୁଇଁ ନିବେଦନ କରମି ସମସ୍ତ ଦର୍ଶକମାନଙ୍କୁ, ମୋର୍ ଚୌଧୁରୀ ବିଭାର ଚ୍ୟାନେଲକେ ସବସ୍କ୍ରାଇବ କରବେ, କମେଣ୍ଟ କରବେ, ଲାଇକ୍ କରବେ ଆର୍ ସେୟାର କରବେ। ଜୁହାର, ଧନ୍ୟବାଦ।